ଫାଇନାଲି ମୋର୍ ପାର୍ସଲ ଆସିଗଲା। ତ ଚାଲ ଦେଖମା କେନ୍ତା ଆସିଛେ କେନ୍ତା ନାଇଁ ଯେ। ନୂଆ ଆପ୍ସରେ ଗୁଟେ ତ ଇଏ କରିଛେଁ, ସବୁବେଲେ ତ ମୁଇଁ ମିଶୋରେ ଟ୍ରାଏ କରସି, ବଟ୍ ଆଜି ନୂଆ ଇଏରେ କରୁଛେଁ, କେନ୍ତା ହେବା ଯେ ଜାନି। କେନ୍ତା ଲାଗଲା ଆପଣମାନକେ ଟିକେ କହେବ କମେଣ୍ଟରେ। ଫେର୍ ବି ମୁଇଁ ଦେଖସି କେନ୍ତା ଅଛି ଯେ। ନୂଆରେ ତ ଏଇଟା ଟ୍ରାଏ କରିଥିଲି, ଆପଣମାନକେ ବି ଦେଖ କେନ୍ତି ଲାଗ୍ବା ଯେ କହେବ ଶାଢ଼ୀଟା। ଆଉ ଏଇଟା ନୂଆ ଆପ୍ସରେ କରିଥିଲି, କାଁ ଆପ୍ସ ଯେ ମନେ ନାଇଁ ନା, ବାକି କାଢ଼ିଥିଲି। ଆମର ଭିଡ଼ିଓ ଯଦି ଭଲ୍ ଲାଗ୍ସି ବୋଲେ ଲାଇକ୍, ସେୟାର, କମେଣ୍ଟ କରବ। ଆଉ ଫେସବୁକ୍ରେ ଦେଖୁଥିଲେ ବୋଲେ ଫଲୋ କରବ, ୟୁଟ୍ୟୁବରେ ଦେଖୁଥିଲେ ସବସ୍କ୍ରାଇବ୍ କରବ। ରହୁଛୁ ସାଙ୍ଗମାନେ, ଲଭ୍ you all, ଜୟ ଜଗନ୍ନାଥ, ଜୟ ମା ଲକ୍ଷ୍ମୀ।